ସ୍ୱାଗତ ଜଣାଉଛେଁ ଆମର୍ କୋଚିଂକେ। ତ ଆଜି ଆମେ ଦେଖମା ପଲିଟିକାଲ ସାଇନ୍ସର ଗୁଟେ ଇମ୍ପୋର୍ଟାଣ୍ଟ ଜିନିଷଟେ ଦିଆ ହେଇଛେ ସେନୁ କି କାଣା କହିଛେ, ଚ୍ୟାଲେଞ୍ଜେସ୍ ଅଫ୍ ଡେମୋକ୍ରେସି, କି ଆମର୍ ଇଣ୍ଡିଆରେ ଯେନ୍ ଗଣତନ୍ତ୍ର ଚାଲିଛେ, ତାର୍ ଲାଗି କାଣା ଚ୍ୟାଲେଞ୍ଜେସ୍ ମାନେ କେଁ କେଁଟା ଇସ୍ୟୁ ଅଛେ, କେଁ କେଁ ପ୍ରୋବ୍ଲେମ୍ ଅଛେ ଆମର୍ ଇଣ୍ଡିଆରେ, ସେ ବିଷୟରେ ଆମେ ଜାନମା। ତ ପହେଲା ଆମେ ଦେଖମା ଜେଣ୍ଡର ଇନଇକ୍ୱାଲିଟି। ତମର୍ ଚାପ୍ଟରରେ ଅଛେ ଜେଣ୍ଡର ଇନଇକ୍ୱାଲିଟି, ହେଲା। ତ ଛୁଆ ଯେତେବେଲେ ଜନମ୍ ହଉଛେ, ମନେକର ଗୁଟେ ପ୍ୟାରେଣ୍ଟସର ମାନେ କାଣା ଟ୍ୱିନ୍ସ ଜନମ୍ ହେଲେ, ଜଁଲା ଜିଆଁ ଜନମ୍ ହେଲେ, ହେଲା। ତ ନର୍ସ ଯେତେବେଲେ ଡକ୍ଟର ନୁ ଇଟା ତାର୍ ଅପରେସନ୍ ଥିଏଟର ନୁ ଆସବା ଆଉ ସେ ଘରର୍ ଲୋକକୁ ଡାକବା କି ନାଇଁ, ଇଟା ତମର୍ ଜଁଲା ଜିଆଁ ହେଇଛନ୍, ଇଟା ପିଲା ଏ, ଆଉ ଇଟା ଝିଅଟେ ଏ। ବୁଝିହେଲା? ତ ନର୍ସ ଯେତେବେଲେ ଦୁହି ଛୁଆକେ ଦେଖିକରି ଜାନୁଛେ କି ଇଟା ପିଲା ଏ, ଇଟା ଝିଅ ଏ, ତ ଯେନ୍ ଦେଖିକରି ଜାନଲା, ସେଟାକେ କହେମା ଆମେ କାଣା? ଆମେ ସେଟାକେ କହେମା ତାକର୍ ସେକ୍ସ ଦେଖିକରି ଜାନଲା କି ଡିଟରମାଇନ୍ କଲା କି ଇଟା ପିଲାଟିଏ, ଇଟା ଝିଅଟିଏ। ହେଲା, ସେକ୍ସ ୱାର୍ଡଟା ଜାନଲ, କେନୁ ଆସଲା, କେନ୍ତା ଆମେ ଡିଟରମାଇନ୍ କଲା, ତ କାଣା, କେନ୍ଟା ପିଲା ଏ, କେନ୍ଟା ଝିଅ ଏ। ବୁଝିହେଲା? ତ ସେକ୍ସଟା କାଣା ହେଲା? ଇଟା ବାଇ ବାର୍ଥ ଆମକୁ ମିଲୁଛେ। ଜନମ୍ ହଉନ୍ ସାର୍, ଆମେ ପୁଅ ଆଉଁ କି ଝିଅ ଆଉଁ, ଜନମ୍ ହେଲା ପରେ ଜନା ପଡୁଛେ, ବାଇ ବାର୍ଥ କିମ୍ବା ବାଇ ନେଚର ବି କହିପାରମା ଆମେ, ନେଚୁରାଲ ଜିନିଷ ଏଇଟା। ବୁଝିହେଲା? ତ ତାରପରେ ଦେଖମା, ସେଇ ଟ୍ୱିନ୍ସ ଯେନ୍ ପିଲାଟେ ଆଉ ଝିଅଟେ ହେଲେ, ମନେକର 3 ବରଷ ତାହାକୁ ହେଲା, 3 ଇୟର ହେଲା, ବେଲେ ଇଟା ବର୍ଥଡେ ମାନବେ ତାକର। ଦୁହି ଜନ ଗୁଟେ ଦିନେ ଜନମ୍ ହେଇଛନ୍, ଗୁଟେ ସାଙ୍ଗେ ଜନମ୍ ହେଇଛନ୍, ବେଲେ ଗୁଟେ ଦିନକେ ବର୍ଥଡେ ମାନବେ, ହେଲା, ଟ୍ୱିନ୍ସ ଆନ୍ ସେମାନେ। ତ ଯେତେବେଲେ ଇ ଟ୍ୱିନ୍ସର ତାକର ବାପା ମନେକର ଦୁକାନ ନିକେ ଯିବେ, ଗିଫ୍ଟ ଘିନି ଯିବେ, ବର୍ଥଡେ ହେଲା, ଗିଫ୍ଟ ଯେତେବେଲେ ଘିନି ଯିବେ ସେ ଦୁକାନକେ କି ବର୍ଥଡେ ଲାଗି ମତେ ଗିଫ୍ଟ ଦରକାର, ହେଲା, ତ ସେ ଦୁକାନ ବାଲେ କାଣା କହେସନ୍ କି ନାଇଁ, ପୁଅ ଏ କି ଝିଅ ଏ କହେସନ୍, ପୁଅ ଏ କି ଝିଅ ଏ, ପୁଅ ଆନ୍ ବେଲେ ହେଆଡ଼େ ଦେଖୁନ୍, ଝିଅ ଆନ୍ ବେଲେ ସେଆଡ଼େ ଯାଉନ୍ ଦେଖେଇଦେବେ। ବୁଝିହେଲା? ଇ ଜିନିଷଟା କମନ ଏ। ତ ଯେନ୍ କନସେପ୍ଟଟା କାଣା କ୍ଲିୟର ହେଲା ଆମର୍ କି ପୁଅ ମାନକର୍ ଲାଗି ଗୁଟେ କାଣା ଗିଫ୍ଟ ଅଲଗା ରହୁଛେ, ଝିଅ ମାନକର୍ ଲାଗି ଗୁଟେ ଗିଫ୍ଟ ଅଲଗା ରହୁଛେ। ତ ସାଇକୋଲୋଜିକାଲି କାଣା ହେଲା, ଆମର୍ ମାଇଣ୍ଡରେ କାଣା ଚଲଲା କି ପିଲାମାନଙ୍କର୍ ଲାଗି ଗିଫ୍ଟ ଗୁଟେ ଆଉ ଝିଅମାନଙ୍କର୍ ଲାଗି ଗିଫ୍ଟ ଗୁଟେ। ବୁଝିହେଲା? ତ ଯେନ୍ ସାଇକୋଲୋଜିକାଲି ଆମେ ପିଲା ଆଉ ଝିଅ ଦେଖଲା ଆମେ, ସେ ସାଇକୋଲୋଜିକାଲିକେ କହେମା ଆମେ, ସେଟାକେ କହେମା ଜେଣ୍ଡର। କାଣା କହେମା? ଜେଣ୍ଡର। ଇଟା କାଣା ହେଇଥିସି? ସାଇକୋଲୋଜିକାଲି ଆମେ ଭାବିଥିସୁଁ କିମ୍ବା କାଣା ସୋସାଇଟି ଯେନ୍ ହିସାବେ ଭାବିଥିସି ପୁଅ ଝିଅକେ, ସେଟାକେ କହେସୁଁ ଜେଣ୍ଡର। ହେଲା, ଦୁଇଟା ଜିନିଷ ପହେଲା, ସେକ୍ସ ଯେନ୍ଟା କି ଆମକୁ ବାଇ ବାର୍ଥ ମିଲିଥିସି, ବାଇ ନେଚର ଏ, ଆଉ ଜେଣ୍ଡରଟା କାଣା ଆମର୍ ଦ୍ୱାରା କ୍ରିଏଟ୍ ହେଇଥିସି, ଇଟା ପିଲା ଲାଗି ଇଟା, ଝିଅ ଲାଗି ଇଟା। ହେଲା, ବାଇ ବାର୍ଥଟା ହେଲା ସେକ୍ସ, ଜେଣ୍ଡରଟା ହେଲା ସାଇକୋଲୋଜିକାଲି ବା ସୋସିଆଲି ସମାଜ କାଣା ଭାବୁଛେ। ବୁଝିହେଲା? ଏତ୍କି ଦୂର ତକ୍ ଠିକ୍ ଅଛି। ଏତ୍କି ଦୂର ତକ୍ ଠିକ୍ ଅଛି। କିନ୍ତୁ ଯେତେବେଲେ ଗିଫ୍ଟ ଆମେ ଚୁଜ୍ କର୍ମା, ସେ ବାପାଟା ଯେତେବେଲେ ସେ ଚୁଜ୍ କରବେ ସେ ଗିଫ୍ଟଟା, ପିଲା ଲାଗି କେନ୍ ଗିଫ୍ଟ, ଝିଅ ଲାଗି, ମନେକର ପିଲା ଲାଗି ଗିଫ୍ଟଟେ ଆନଲେ କାଣା ସାଇକେଲ, ଆଉ ଝିଅ ଲାଗି ହେଲେ ଆନଲେ ଗୁଟେ ଯେନ୍ ହୋମ୍ ମେକିଂ, ଯେନ୍ ଗ୍ୟାସ୍ ଷ୍ଟୋଭ୍ ଫୋଭ୍, ଚକୁ ଛୁରୀ, ବାସନ କୁସନ ନା ଥିସି, ହେନ୍ତା ଗିଫ୍ଟ ମନେକର ଗୁଟେ ଆନଲେ, ହୋମ୍ ମେକିଂ ସାମାନ ଗୁଟେ ଆନଲେ ଝିଅ ଲାଗି, ଆଉ ପିଲା ଲାଗି ଆନଲେ ସାଇକେଲଟେ। ବୁଝିହେଲା? ଯେତେବେଲେ ଇ ଯେନ୍ ଭାବଲେ କି ପିଲାଟା ହିଁ ସାଇକେଲ ଚଲାବା, ଝିଅମାନେ, ଆଜିକାଲି ଝିଅମାନେ ବି ସାଇକେଲ ଚଲଉଛନ୍, କିନ୍ତୁ ପିଲା ଲାଗି ସାଇକେଲ ଆନଲେ, ଝିଅ ଲାଗି କାଣା ହୋମ୍ ମେକିଂ ସାମାନ ମାନେ ଆନଲେ କି କୁକିଂ ସାମାନ ଆନଲେ। ବୁଝିହେଲା? ତ ଯେତେବେଲେ ତାର୍ ମାଇଣ୍ଡରେ କ୍ରିଏଟ୍ ହେଲା ପିଲା ଲାଗି, ପିଲାଟା ସାଇକେଲ ଚଲାବା, ଏଥିର୍ ଲାଗି ସେ ଏଲିଜିବୁଲ୍ ଏ, ଆଉ ଝିଅଟା କୁକିଂ ସାମାନ ନେବା, ଖେଲବା, ସେଥି ତାହାକେ ମଜା, ସେଥି ସେ ମଜାଟା ପାଏବା। ଯେନ୍ ଆମେ ଭାବି ଦଉଛୁଁ, ପିଲା ଲାଗି ଇଟା, ପିଲା ଲାଗି ସେଟା, ଝିଅ ଲାଗି ଇଟା, ଝିଅମାନେ ଇ ଡ୍ରେସ୍ ପିନ୍ଧି ନା ପାରନ୍, ଇ ଡ୍ରେସ୍ ପିନ୍ଧବେ, ପିଲାମାନେ ଇ ଡ୍ରେସ୍, ତାକର୍ ଡ୍ରେସ୍ ପିନ୍ଧବାର୍ କଥା, ହେଲା। ପିଲା ଯଦି ହାୟର ଏଜୁକେସନ୍ ପଢୁଛେ ତ ଡକ୍ଟର, ତାରପରେ LLB, lawyer ହେବା କି ଇଞ୍ଜିନିୟର ହେବା, ସେ ଆଶାରେ ହାୟର ଏଜୁକେସନ୍ ପିଲାକୁ ପଢ଼ାଉଛେ। ଛୁଆକୁ ଯଦି, ଝିଅ ଛୁଆକେ ଯଦି ହାୟର ଏଜୁକେସନ୍ ପଢ଼ା ହଉଛେ, ତ କମ୍ ସେ କମ୍ ଭଲ୍ କ୍ୟାଣ୍ଡିଡେଟ୍ଟେ ମିଲବା ମ୍ୟାରେଜ୍ ହେବାର୍ ଲାଗି। ଇ ମାଇଣ୍ଡସେଟ୍ରେ ଯେନ୍ ଭେଦଭାବଟା ହଉଛେ, ଜଣକର୍ ଲାଗି ସାଇକେଲ ଆଉ ଝିଅ ଲାଗି ଗୁଟେ କୁକିଂ ସାମାନ, ହେଲା, ଯେନ୍ ଇ ଭେଦଭାବଟା କ୍ରିଏଟ୍ ହେଲା, ଗୁଟେ ସାଇକେଲ ଘିନିଥିଲେ ବି ହେଇଥିତା କି ପିଲାମାନେ ବି ସାଇକେଲ ଚଲଉଛନ୍, ଝିଅମାନେ ବି ଚଲଉଛନ୍, ଦୁଇ ଜଣ ଗୁଟେ ସାଇକେଲ ଚଲାବେ। କିନ୍ତୁ ଇ ଯେନ୍ ଭେଦଭାବଟା ହେଲା, ସେ ଭେଦଭାବକେ କହେମା ଆମେ ଜେଣ୍ଡର ଇନଇକ୍ୱାଲିଟି ବା ଲିଙ୍ଗଗତ ଅସମାନତା। ପିଲା ଲାଗି ଇ ଜିନିଷଟା, ଟୁକେଲ ଲାଗି ଇ ଜିନିଷଟା। ବୁଝିହେଲା? ତ ନେକ୍ସଟ ଯିମା, ଆମେ ଡିଟେଲ ବୁଝମା ଲିଙ୍ଗଗତ କାଣା? ଅସମାନତା। ଏତ୍କି ଦୂର ବୁଝିହେଲା? ଇଟା ମେନ୍ ଚ୍ୟାଲେଞ୍ଜେସ୍ ହେ ଆମର ଇଣ୍ଡିଆ ଲାଗି। ତ ଦେଖମା, ଇଣ୍ଡିଆର ଷ୍ଟାଟସ୍ କାଣା ଦେଖମା, ଇ ଲିଙ୍ଗଗତ ଅସମାନତା ଯେନ୍ ଭେଦଭାବଟା ଅଛେ ସୋସାଇଟି ଦ୍ୱାରା ଆମର ଇଣ୍ଡିଆନ ସୋସାଇଟିରେ, ସେଥିର୍ ଆମେ ଦେଖମା। ଜେଣ୍ଡର ଗ୍ୟାପ୍ ଇଣ୍ଡେକ୍ସ 2025, ଏଟା ଗୁଟେ କାଣା ଜେଣ୍ଡର ଗ୍ୟାପ୍ ଇଣ୍ଡେକ୍ସ, ଯେନ୍ଥି କି କାଣା ହେସି, ଗବେଷଣା, ଇଟା ଏନାଲିସିସ୍ କରାହେସି, ସର୍ଭେ କରାହେସି କି କେନ୍ତା ପାତର ଅନ୍ତର କେନ୍ତା ଏ ହେଲା, ଦେଶ ମାନକୁ ଝିଅ ଆଉ ପୁଅ ଭିତରେ କିମ୍ବା ପୁରୁଷ ଆଉ ମହିଳା ଭିତରେ କେନ୍ତା ପାତର ଅନ୍ତର କରବାରେ କେନ୍ ଦେଶ କେତେ ଆଗେଡ଼େ ଅଛେ କି ପଛାଡ଼େ ଅଛେ, ସେ ଜିନିଷଟା ଇ ଜେଣ୍ଡର ଗ୍ୟାପ୍ ଇଣ୍ଡେକ୍ସ ଆମକୁ ସର୍ଭେ କରି କରି ତାର୍ ରିପୋର୍ଟରେ 2025ରେ ଦେଇଛେ କି ଇଣ୍ଡିଆଟା ଆମର କେତେ ର୍ୟାଙ୍କରେ ଅଛେ, 131 ର୍ୟାଙ୍କରେ। 148ଟା ଦେଶରେ ଇ ଜିନିଷଟା ହେଇଥିଲା, ସର୍ଭେ କରାହେଇଥିଲା, 148 ନମ୍ବର ଦେଶ ଭିତରୁ 131 ର୍ୟାଙ୍କରେ ଆମର ଇଣ୍ଡିଆଟା ଅଛେ। କେଡ଼େ ଦୁଃଖର କଥା ଭାବ, ଆଜାଦିର 75-76 ବରଷ ହେଇଗଲା ଏଇଟା, ତଥାପି ବି ଇ ଭେଦଭାବଟା ନୁହେଁ କମେତାଲ ଇଣ୍ଡିଆରେ। ଆଉ ଦୁଃଖର ଖବର କହୁଛେ ମୁଇଁ, ଇଟା 2025ର 131 ର୍ୟାଙ୍କରେ ଥିଲା, କିନ୍ତୁ 2024ରେ କେତେ? 129 ର୍ୟାଙ୍କରେ ଥିଲା, ଟିକେ ଆଗକେ ବଢ଼ିଥିଲା ନ, କିନ୍ତୁ 25ରେ କାଣା ହେଇଛେ? ତଲକେ ଖସିଛେ। ଲୋକ୍ ଆଗକେ ଡେଭଲପ୍ କରସନ୍, ଗ୍ରୋଥ୍ ହେସି, ଆଗକେ ବଢ଼ସନ୍ କେନ, କିନ୍ତୁ ଆମର ଇଣ୍ଡିଆର ହାଲତ ଦେଖ, 129 ଲାଷ୍ଟ ଇୟରରେ ଥିଲା, ଏଇ ବର୍ଷ 131କେ ଖସରି ଯାଇଛି। ବୁଝି ହଉଛେ? ଆମେ କେତେ ହିନିସ୍ତା ଯେ ଭାବ, ବାଂଲାଦେଶ ହେଲା, ନେପାଳ, ଭୁଟାନ ହେଲା, ଇ ଦେଶ ମାନଙ୍କରନୁ ଭି ଆମେ ତଲେ ଅଛୁଁ। ବାଂଲାଦେଶ ଆମର ତୁଳନାରେ ର୍ୟାଙ୍କ ତାର ବେଶୀ ଅଛି। ବୁଝି ହଉଛେ? ତାକର୍ନୁ ପାତର ଅନ୍ତର ହେତ୍କି ନାଇଁ ହେବା, ଆମର୍ନୁ ଯେତେ ହଉଛେ। ଖାଲି ଢିଣ୍ଡରା ପିଟଲେ ନା ହୁଏ, ହେଲା, ଇଟା ଫଲ୍ସ ଇଗୋ ଏ କି ମେରା ଭାରତ ମହାନ, ଆମର୍ ସଭ୍ୟତା ସଂସ୍କୃତିକେ ଦେଖି ଆସ, କେଡ଼େ ବିରାଟ ଦେଶ ଆମର୍, ହେଲା, ଇଟା ସବୁ ଫଲ୍ସ ଇଗୋ ଏ। ଇ ସବୁଥିରେ ତମେ ମାନେ ନା ଯ, ବୁଝିହେଲା? ନିଜର୍ ଷ୍ଟାଣ୍ଡାର୍ଡକେ ଦେଖ, ଇଣ୍ଡିଆର ଷ୍ଟାଣ୍ଡାର୍ଡକେ ଦେଖ, କେତେ କାଣା ଲଜନିଆ କଥା, 131 ର୍ୟାଙ୍କରେ ଅଛେ, ପିଲା ଟୁକେଲର ଭେଦଭାବରେ 131 ର୍ୟାଙ୍କରେ ଆମର ଇଣ୍ଡିଆ ଅଛେ। ହେଲା, ଆମର୍ ଷ୍ଟାଣ୍ଡାର୍ଡ ଯେହେତୁ ଆମେ ଦେଖମା ବେଲେ ଯେ ଆମେ ଉନ୍ନତି ଆଗକେ କରିପାରମା ବୋଲି ଭାବୁଛୁ। ହେଥିର୍ଲାଗି ନିଜର୍ କାଣା ଚିନ୍ତାଧାରାକେ ଚେଞ୍ଜ ହେବାର୍ ଦରକାର ହେ ଇ ଜାଗାରେ। ବୁଝିହେଲା? ଇଟା ଗଲା, 131 ର୍ୟାଙ୍କ ଅଛେ 148 କଣ୍ଟ୍ରିନୁ। ତ ଇ ଯେନ୍ ଆମର୍ ଜେଣ୍ଡର ଗ୍ୟାପ୍ ଇଣ୍ଡେକ୍ସ ରହୁଛେ, ଇ କେନ୍ କେନ୍ ଜିନିଷଟାକେ ନେଇକରି ମାନେ ଆନାଲିସିସ୍ କରିଥିସି, ସର୍ଭେ କରିଥିସି? ହେଲା, ପହଲା ଜିନିଷ ହେଲା ଇକୋନୋମିକ୍ ପାର୍ଟିସିପେସନ୍ ଆଣ୍ଡ ଅପରଚ୍ୟୁନିଟିଜ୍, ଅର୍ଥନୈତିକ ଅଂଶଗ୍ରହଣ ଓ ସୁଯୋଗ। ହେଲା, ନାରୀମାନେ, ମହିଳାମାନେ ଇକୋନୋମିକ୍ ମାନେ ଅର୍ଥନୀତିରେ ସେମାନେ କେତେ ଯୋଗଦାନ ଦଉଛନ୍, କେତେ ଲୋକ୍ ସେମାନେ କମେଇ ଯାଉଛନ୍, କାଣା ଘରକେ ରୋଜଗାର ଦଉଛନ୍, ଭରଣ ପୋଷଣ କରୁଛନ୍ ଛୁଆମାନଙ୍କର, କେତେ ପରସେଣ୍ଟ ବେଶୀ ପାର୍ଟିସିପେଟ୍ ଯଦି କଲେ, ଇକୋନୋମିକ୍ ପାର୍ଟିସିପେସନ୍ ଯଦି ନାରୀମାନଙ୍କର ବଢ଼ଲା, ର୍ୟାଙ୍କଟା ବଢ଼ବା। ବୁଝି ହଉଛେ? ତ ତାହାକୁ କାଣା ଅପରଚ୍ୟୁନିଟି ମିଲିଛେ, ଯେନ୍ତା କି ଅର୍ଥନୀତି ବ୍ୟବସ୍ଥାକେ ସେମାନେ ସୁଦୃଢ଼ କରବାର୍ ଲାଗି। ଦେଖ, 32% ଓମେନ୍ ପାର୍ଟିସିପେସନ୍, ମାନେ ଇହାଦେ ଆମର୍ ଇଣ୍ଡିଆରେ ଯାହା ଭି ୱାର୍କିଂ ଲୋକମାନେ ଅଛନ୍, ପୁରୁଷ ମହିଳାମାନେ ଅଛନ୍, ମାତ୍ର 32%, 32% ମହିଳା ଖାଲି କାମ କରୁଛନ୍। କାମ କରୁଛନ୍ ବେଲେ କାଣା, ଯେନ୍ ମାନେ ଡେଲି ୱେଜେସରେ ଲେବର କାମ କରୁଛନ୍, ହେଲା, କି ଇ ଘର୍ ସେ ଘର୍ ଯାଇକରି ମଜାମୁଜି ଯେନ୍ କରୁଛନ୍, ଇ ମାନଙ୍କର୍ନୁ ଧରି କରି, ଲୋଅର ଗ୍ରେଡ୍ ନୁ ଧରି କରି IAS, OAS, OPS, ଇ ସମକୁ ମିଶେଇ କରି 32%। ବୁଝିହେଲା? ତ 32% ଓମେନ୍ ଆମର୍ ଇଣ୍ଡିଆରେ କାଣା ଇକୋନୋମିକ୍ ପାର୍ଟିସିପେସନରେ ସେମାନେ ତାଙ୍କୁ ସୁଯୋଗ ମିଲିଛେ କିମ୍ବା ସେମାନେ ନିଜେ ନିଜେ ସୁଯୋଗ ଖୋଜିଛନ୍। ଏତ୍କି ଲୋକ୍ ୱାର୍କିଂ ଓମେନ୍। ତ ତାରପରେ ଦେଖମା ଟୋଟାଲ ବ୍ୟାଙ୍କ ଡିପୋଜିଟ୍। ଆମର ଯାହା ବି ବ୍ୟାଙ୍କ ଅଛେ ଇଣ୍ଡିଆରେ, ବୁଝିହେଲା, ସେନୁ ପଇସା ଜମା ହେଇଥିସି, ସବୁ ଲୋକ୍ ଯାଇକରି ସେନୁ ଜମା କରସନ୍, ଜାନିଥିବ, ବିଭିନ୍ନ ବ୍ୟାଙ୍କ ଅଛେ। ତ ସେ ଯାହା ବି ଜମା ପଇସା ଅଛେ, ସେଥିର୍ ଭିତରୁ ଓମେନ୍ ମାନେ କେତେ କଣ୍ଟ୍ରିବ୍ୟୁଟ୍ କରିଛନ୍? 39.7%, ପାଖାପାଖି 40% ତାଙ୍କର କଣ୍ଟ୍ରିବ୍ୟୁସନ୍ ଅଛେ ଟୋଟାଲ ବ୍ୟାଙ୍କ ଡିପୋଜିଟ୍ରେ। ଯାହା ଟଙ୍କା ଅଛେ, ସେଥିର୍ ଭିତରୁ ସଭେ ପୁରୁଷ ମହିଳା ସଭେ ମିଶିକରି କରୁଛନ୍, ତ 40%ଟା ମହିଳାମାନଙ୍କର ଡିପୋଜିଟ୍। ବୁଝିହେଲା? ଜାନଲ, ଇକୋନୋମିକ୍ ପାର୍ଟିସିପେସନରେ କେନ୍ତା ହେଲା ଆଉ କେନ୍ତା ତାହାକୁ ସୁଯୋଗ ଦିଆଯାଉଛି ଯେ। ହେଲା, ଯେତେବେଲେ ବି ତମେ ଇ ଏସେ ଟାଇପର କି ସବଜେକ୍ଟିଭ ଟାଇପର ତମେ କାଣା କ୍ୱେଶ୍ଚନ ଆନ୍ସର କରବ, ସେତେବେଲେ ଇ ଫିଗର ମାନକୁ ଫ୍ୟାକ୍ଚୁଆଲ ଡାଟା ଦେବାରଟା ତମକୁ ନିହାତି ଦରକାର। ଫ୍ୟାକ୍ଚୁଆଲ ଡାଟା ଦଉଛ ବୋଇଲେ ଯିଏ ତମର ଖାତା ସୁଧବେ, ସେ ଜାନି ପାରବେ କି ନାଇଁ, ପିଲାର ନଲେଜଟା ଅଛେ, ଇ ଫ୍ୟାକ୍ଚୁଆଲ ଡାଟା ଦଉଛେ, ପ୍ରାକ୍ଟିକାଲ ଜିନିଷଟା ଲେଖିଛେ। ବୁଝିହେଲା? ଯେତେବେଲେ ବି ଲେଖବ, ଇ ଫ୍ୟାକ୍ଚୁଆଲ ଡାଟା ଦେବ, ଢାବା ମାରବାର ନାନ। ତାରପରେ ଏଜୁକେସନାଲ ଆଟେନମେଣ୍ଟ, 2 ନମ୍ବରଟା କାଣା ହଉଛି? ଏଜୁକେସନାଲ ଆଟେନମେଣ୍ଟ, ଶିକ୍ଷାଗତ ସ୍ତର, ମାନେ ଯେନ୍ କଣ୍ଟ୍ରିର ସର୍ଭେ କରାହଉଛି, ସେମାନଙ୍କର ମହିଳାମାନେ କେତେ ପାଠ ସାଠ ପଢୁଛନ୍ କି ନା ପଢବାର୍, ହେଲା। ତ ଲିଟରେସି ରେଟ୍, ମହିଳାମାନଙ୍କର ଲିଟରେସି ରେଟ୍ ହଉଛେ 71%, 71% ଲିଟରେସି ରେଟ୍। ଲିଟରେସି ରେଟ୍ ବେଲେ କାଣା? କୌଣସି ଗୁଟେ ଭାଷାରେ ଲେଖି ପାରୁଥିବାର କଥା ଆଉ ପଢି ପାରୁଥିବାର କଥା, ଲେଖି ପାରୁଥିବାର କଥା ଆଉ ପଢି ପାରୁଥିବାର କୌଣସି ଗୁଟେ ଭାଷାରେ। ତ 71% ଓମେନ୍ ଆମର ଇଣ୍ଡିଆରେ ଗୁଟେ ଭାଷାରେ ଲେଖି ପାରୁଛନ୍ କିମ୍ବା ପଢି ପାରୁଛନ୍। ହେଲା, ଲିଟରେସି ରେଟ୍ ହେଲା 71%, ଯେନ୍ଟା କି ଇଟା NHFS, National Health Family Survey କହିଛେ 2024 ରିପୋର୍ଟ ଅନୁସାରେ, ବୁଝିହେଲା? ତ ମେଲ୍ ମାନେ କେତେ? ପୁରୁଷ ମାନେ 84% ଲିଟରେସି ରେଟ୍ ଅଛି। ଇହାଦେ ବି ପୁରୁଷଙ୍କର ତୁଳନାରେ ନାରୀମାନେ କାଣା ଲିଟରେସି ରେଟ୍ଟା କମ୍ ଅଛି, ବୁଝିଯାଉଛେ? ତାରପରେ ଯେନ୍ ସ୍କୁଲ ଯାଉଛନ୍, ଓମେନ୍ ମାନେ ଯେନ୍ ସ୍କୁଲ ଯାଉଛନ୍, 8.1% ସେଥିର୍ ଭିତରୁ ଡ୍ରପ୍ ଆଉଟ୍ ହେଇଯାଉଛନ୍। ସ୍କୁଲ ତ ଯାଉଛନ୍, ଆଡମିସନ୍ କରିଦେଲେ ଯାଉଥିବେ, ଅଧାନୁ ସ୍କୁଲ ଛାଡ଼ି ଦଉଛନ୍। ଅଧାନୁ ଯେନ୍ ସ୍କୁଲ ଛାଡ଼ି ଦେସନ୍, ପଲେଇ ଆସନ୍, ସେଟା ହଉଛେ ଡ୍ରପ୍ ଆଉଟ୍ ରେଟ୍, ହେଲା। ତ 100 ଲୋକର୍ନୁ ଆଠ ଜଣ ହେନ୍ତା ଆଠଟା ମହିଳା ବା ଛୁଆ ଛାଡ଼ି କରି ପଲେଇ ଆଉଛନ୍, ତାକର୍ ଷ୍ଟଡିକେ କଣ୍ଟିନ୍ୟୁ ନା କରବାର୍, ହେଲା। ଇହାଦେ ଦେଖ, 24% ଚାଇଲ୍ଡ ମ୍ୟାରେଜ୍। ଚାଇଲ୍ଡ ମ୍ୟାରେଜ୍ ବେଲେ ଯାହାକେ 18 ବରଷନୁ କମ୍ ହଉଛି ଯେନ୍ ଝିଅମାନକୁ, ସେମାନେ ବି କାଣା ଆଜକାଲିର୍ ଦୁନିଆରେ ବି 24% ଏନ୍ତା ଅଛନ୍ କି ସେମାନେ ମ୍ୟାରେଜ୍ କରିଛନ୍। ଯାହା ବି ମ୍ୟାରେଜ୍ କରା ହଉଛନ୍, ହେଲା, ତ ସେଥିର୍ ଭିତରୁ 24% ଚାଇଲ୍ଡ ମ୍ୟାରେଜ୍, 18 ବରଷନୁ କମ୍ ହେଲା ଛୁଆମାନେ ବି ବିହା ହେଇଯାଉଛନ୍। କେଡ଼େ ଦୁର୍ଭାଗ୍ୟ କଥା, କେତ୍କି ଦୂର ଆଗକେ ଆମେ ଦେଶଟା ବଢ଼ଲା ବୋଲି। ତାର୍ ସତ୍ତ୍ୱେ ବି ଇ ଜିନିଷ୍ ମାନକୁ ଦେଖବାର୍କେ ପଡୁଛେ, ଜାନଲ କାଣା? ତାରପରେ ନେକ୍ସଟ ଯିମା ଆମେ ପଲିଟିକାଲ ଏମ୍ପାୱାରମେଣ୍ଟ। ପଲିଟିକାଲ ଏମ୍ପାୱାରମେଣ୍ଟ, ରାଜନୈତିକ ସଶକ୍ତିକରଣ, ହେଲା। ରାଜନୈତିକ ସଶକ୍ତିକରଣ ବେଲେ କାଣା କି ନାରୀମାନେ କେତେ ଗୁଟେ ଦେଶରେ କେତେ ନାରୀ ସେମାନେ ପଲିଟିକାଲି ଆକ୍ଟିଭ ଅଛନ୍, ରାଜନୈତିକ ଯେନ୍ ଗଣତନ୍ତ୍ରରେ ଆମର ଭୋଟ ହଉଛେ, MLA ଜିତୁଛନ୍, MP ଜିତୁଛନ୍, ସରପଞ୍ଚ, ସେମାନେ ନାରୀମାନଙ୍କର ସ୍ଥାନଟା କେତେ, ସେଥି ଆକ୍ଟିଭ ପାର୍ଟିସିପେଟ ହଉଛନ୍ କି ନାଇଁ ହେବାର୍ ପୁରୁଷ ତୁଳନାରେ, ବୁଝିହେଲା? ତ ଦେଖମା ଆମେ ଲୋକସଭା ଜାନିଛୁଁ 543ଟା ସିଟ୍ ଥିସି, 543ଟା MP ଜିତିକରି ଯାଏସନ୍, ହେଲା। ରାଜ୍ୟସଭା 245ଟା ସିଟ୍ ଥିସି, ଟୋଟାଲ ହଉଛେ 788ଟା ସିଟ୍। ଏଥି ମେଲ୍ ବି ଜିତିକରି ଯିବେ ଆଉ ଫିମେଲ୍ ବି ଜିତିକରି ଯିବେ 788। କିନ୍ତୁ ଦୁର୍ଭାଗ୍ୟବଶତଃ ଦେଖ, 788ନୁ ମାତ୍ର 13% ସିଟ୍ ଓମେନ୍ ମାନେ କ୍ୟାପଚର କରିଛନ୍। ବୁଝି ହଉଛି? 788ନୁ 13% ସିଟ୍ ଓମେନ୍ ମାନେ, ଇମାନେ କି MP କିମ୍ବା ଲିଡର ଇମାନେ ଅଛନ୍ ଆମର ନେତା ବେଲେ ମାତ୍ର 13% ଇଣ୍ଡିଆରେ। ଇଣ୍ଡିଆରେ ଆମର ମହିଳା ନେତା ମାନେ ବେଲେ 13% ଖାଲି ଅଛନ୍, ଲୋକସଭା, ରାଜ୍ୟସଭାକେ ଦେଖମା ଯଦି, ହେଲା। ମିନିଷ୍ଟ୍ରିଆଲ ରୋଲ୍, ମିନିଷ୍ଟର ଯେନ୍ ମାନେ ହେଇଥିସନ୍, ସେଥିର୍ ଭିତରୁ 5.6% ଆମର୍ ମହିଳାମାନେ ମିନିଷ୍ଟର ହେଇଛନ୍। ବୁଝିହଉଛେ? ତ ଇଣ୍ଡିଆ ବାକିର୍ ଜାଗାରେ ଯେନ୍ ପଲିଟିସିଆନ ମାନେ, ଯେନ୍ MP, MLA ମାନେ ଭାଷଣ ଦଉଛନ୍ ତମର୍ ଆଗାଡ଼େ, କି ମହିଳାମାନଙ୍କର ଲାଗି ଇଟା ହେଇଯିବା, ସେଟା ହେଇଯିବା, ତାଙ୍କୁ ସେଫ୍ଟି ସିକ୍ୟୁରିଟି ଦିଆଯିବା, ହେଲା, କୌଣସି ମହିଳା କେହିନି ନିର୍ଯାତନା ନା ପାଏ, ଯାହା ବି ଭାଷଣ ଦଉଛନ୍, ପହେଲା ତାଙ୍କର୍ ଲେଭେଲରେ ଦେଖ। ପଲିଟିକାଲ ଏମ୍ପାୱାରମେଣ୍ଟ ଯିଏ ଯଦି ଦେଖମା, ତାଙ୍କର୍ ଲେଭେଲରେ ଦେଖ କି କେତେ ହିନମନିଆ ଜିନିଷଟା ହେଇଛେ। ଇନୁ 13% ସିଟ୍ ଖାଲି ଓମେନ୍ ମାନେ ଜିତିକରି ଯାଇଛନ୍, ବସିଛନ୍ ସେନ। ବୋଇଲେ ତାଙ୍କର୍ ଲେଭେଲରେ ସୁଧାର ପହେଲା କରୁନ୍, ତାରପରେ ଆମର୍ ଲେଭେଲକେ ଆସବେ। ବୁଝି ହଉଛେ? ହେଲା, ଇଟା ହେଲା ପଲିଟିକାଲ ଏମ୍ପାୱାରମେଣ୍ଟ। ତାରପରେ ଦେଖମା ହେଲ୍ଥ, ନାରୀମାନଙ୍କର ହେଲ୍ଥ ଉପରେ ଦେଖମା। ବୁଝି ହଉଛେ? MMR, MMR ର ଫୁଲ ଫର୍ମ ହେଲା କାଣା? Maternal mortality rate. Maternal mortality rate ମାନେ ମନେକର ଗୁଟେ ପ୍ରେଗନେଣ୍ଟ ଓମେନଟେ ମାନେ ପ୍ରସବ କରବାର୍ ଲାଗି ଯାଉଛେ, ହେଲା, ତାକୁ 9ରୁ 10 ମାସ ଲାଗୁଛେ। ସେ ଭିତରେ ପ୍ରସବ କଲା ଟାଇମରେ ମନେକର ତାର ଡେଥ୍ ହେଇଗଲା, ବୁଝିଲା? ଡେଥ୍ ହେଇଗଲା, ଛୁଆଟା ଜନ୍ମି ନା ପାରଲା ବା କିଛି କମ୍ପ୍ଲିକେସି ହେଲା କି ସେ ଛୁଆର ମାଟା ମରିଗଲା। କାଣା? ପ୍ରସବ କଲା ଟାଇମରେ। ବେଲେ ସେ ଡେଥ୍ ରେଟ୍ କେତେ ଅଛେ, ସେଟା ମପା ଯାଏସି, ହେଲା। ତ ପ୍ରତି ଲାଖେ ମହିଳା ପ୍ରେଗନେଣ୍ଟ ଓମେନ୍ ଭିତରୁ କେତେ ଲୋକ୍ ଡେଥ୍ କରିଛନ୍? କେତେ ଡେଥ୍ କରିଛନ୍? 93, ହେଲା, 93 ଜଣ ମହିଳା ଡେଥ୍ କରି। ଇଟା ଲାଷ୍ଟ ଇୟରର ଫିଗର ହେ, 2024 ଅନୁସାରେ 93ଟା। ଆମର MMR rate କେତେ ଅଛେ? 93, 93, ଲକ୍ଷେ ମହିଳାରୁ 93 ଲୋକ୍ ଡେଥ୍ କରିଛନ୍। ବୁଝିହେଲା? ଇନୁ ଜଣା ପଡୁଛି କି କାଏଁଥିର୍ ଲାଗି ଡେଥ୍ କରିଥିବେ? ନ୍ୟୁଟ୍ରିସନାଲ ଡେଫିସିଏନ୍ସି, ହେଲା, ସେ ତାଙ୍କର ଦୁର୍ବଳ, ମାନେ ଭିଟାମିନର ଅଭାବ ହୋଇଥିବା, ଆଇରନର ଅଭାବ ହୋଇଥିବା, ଫଲିକ୍ ଏସିଡ୍ ଠିକ୍ ସେ ନା ମିଲୁଥିବା, କ୍ୟାଲସିୟମର ଅଭାବ ହୋଇଥିବା। ହେଥିର୍ ଲାଗି କାଣା ହେସି, ଯେତେବେଲେ ପ୍ରସବ, ଆଉ ଗୁଟେ ଫ୍ୟାକ୍ଟର ହଉଛେ, ମୁଇଁ କହିଥିଲି ଚାଇଲ୍ଡ ମ୍ୟାରେଜ, ହେଲା, ଚାଇଲ୍ଡ ମ୍ୟାରେଜ। ତାଙ୍କର କାଣା ସେ ମେଚିଓର ନା ହେଇଥିବେ ଆଉ ପ୍ରେଗନେଣ୍ଟ ହେଇଗଲେ, ବେଲେ ସେ ଯେତେବେଲେ ପ୍ରସବ କଲା ଟାଇମରେ ଡେଫିନେଟଲି ପ୍ରୋବ୍ଲେମ୍ କ୍ରିଏଟ୍ ହେବା। ବୁଝି ହଉଛେ? ତ ଇ ନ୍ୟୁଟ୍ରିସନାଲ ଡେଫିସିଏନ୍ସି ବି ଆମର୍ ଇଣ୍ଡିଆନ୍ ଓମେନ୍ ମାନଙ୍କୁ ରହୁଛେ, ଯେନ୍ଟା କି କାଣା ବହୁତ ଗୁଟେ ପ୍ରୋବ୍ଲେମ୍ ଇହାଦେ। ଇଟା କାଣା ଲିଡ୍ କରୁଛେ? Reproductive health. Reproductive ହେଲ୍ଥରେ ବି କାଣା ଝିଅମାନେ ପ୍ରୋବ୍ଲେମ୍ ଫେସ୍ କରୁଛନ୍, ଯେନ୍ଟା କି ଇହାଦେ ମେଜର ପ୍ରୋବ୍ଲେମ୍ ଏ ନାରୀମାନଙ୍କର। ବୁଝିହେଲା? ତାରପରେ ମେଣ୍ଟାଲ ହେଲ୍ଥର ଶିକାର ହଉଛନ୍। ତାରପରେ ଯିମା ଜେଣ୍ଡର ବେସ୍ଡ କ୍ରାଇମ୍, ଲିଙ୍ଗଗତ ହିଂସା। ଇଟା ହଉଛେ ଇମ୍ପୋର୍ଟାଣ୍ଟ, ଯେହେତୁ ଆମେ ଜେଣ୍ଡର ଇନଇକ୍ୱାଲିଟି ପଢୁଛୁଁ, ତ ପୁରୁଷ ଆଉ ମହିଳାମାନଙ୍କର ଭିତରେ ଭେଦଭାବ କେନ୍ତା ହଉଛେ, ସେ ଉପରେ ଦେଖୁଛୁ। ବୁଝି ହଉଛେ? ତ ଭେଦଭାବ ଦେଖଲ, ପଲିଟିକାଲ ଏମ୍ପାୱାରମେଣ୍ଟରେ ଭେଦଭାବ ହେଲାନ, ସିଆଡ଼େ ଇକୋନୋମିକ ଏମ୍ପାୱାରମେଣ୍ଟରେ ଭେଦଭାବ ହେଲାନ, ଇଆଡ଼େ କାଣା ହେଲ୍ଥରେ ବି ଦେଖୁଛ ସିଚୁଏସନ୍ କେନ୍ତା ଅଛେ, ହେଲା। ତାରପରେ ଜେଣ୍ଡର ବେସ୍ଡ ଲିଙ୍ଗଗତ ହିଂସା କାଣା ହଉଛେ, ହେଁ? Women Peace and Security Index 2023, 2023ର Women Peace and Security Index, ମହିଳାମାନେ କେତେ ସୁରକ୍ଷିତ ଅଛନ୍, କେନ୍ ଦେଶରେ କେତେ ସୁରକ୍ଷିତ ଅଛନ୍ ଆଉ କେତେ ଶାନ୍ତିରେ ଅଛନ୍, ସେଟା ଇ ଇଣ୍ଡେକ୍ସଟା ବତାସି ଆମକୁ, ହେଲା। ତ ସେଥୁନ୍ ଦେଖମା, ଇଣ୍ଡିଆ ର୍ୟାଙ୍କ 128। ଦେଖ, ଇନୁ ବି କେଡ଼େ ଖରାପ ଅବସ୍ଥା ଥି ପଡ଼ିଛେ ଆମର୍ ର୍ୟାଙ୍କଟା, ହେଲା। 128 ନମ୍ବର ର୍ୟାଙ୍କ ଆନିଛୁଁ ଆମେ ଇଣ୍ଡିଆ ବାଲେ। 177ଟା କଣ୍ଟ୍ରିରେ ଯେନ୍ ସର୍ଭେ ହେଇଛେ, 128 ନମ୍ବର ର୍ୟାଙ୍କରେ ଅଛୁଁ। କେତେ ତଲେ ଅଛୁଁ ଭାବ। ତ ଇନୁ ସାଫ ସାଫ ଜଣା ପଡୁଛେ କି ଇଣ୍ଡିଆରେ କାଣା ଓମେନ୍ ମାନେ ହେତ୍କି ସୁରକ୍ଷିତ ନାନ କିମ୍ବା ହେତେ ଆମକୁ କାଣା ଶାନ୍ତିରେ ସେମାନେ ରହି ନା ପାରବାର୍। 128 ନମ୍ବର ର୍ୟାଙ୍କରେ ଇଣ୍ଡିଆଟା ଅଛେ। ବୁଝିହେଲା? NCR ଏନ୍ତା ଇ ରିସେଣ୍ଟଲି ଜାନିଥିବ, ଦିନକର ଆଘର ନ୍ୟୁଜ୍ ଏ କି US କାଣା ପ୍ରେସିଡେଣ୍ଟ କହିଦେଲେ କି ଓଡ଼ିଶା, ଇଣ୍ଡିଆର ଓଡ଼ିଶା କେତେଟା ରାଜ୍ୟ, ବିହାର ମିଶିକରି ଓଡ଼ିଶା ବି ସେଥି ଇନକ୍ଲୁଡ ଅଛେ କି ଓମେନ୍ ମାନେ ଯାହା ବି ଆମର୍ କଣ୍ଟ୍ରି ଯାଉଛ, US ରୁ ଇଣ୍ଡିଆ ଭିଜିଟ୍ କରୁଛ ବୁଲବାର୍ ଲାଗି, କି ଇ ରାଜ୍ୟ ମାନଙ୍କୁ ଓମେନ୍ ମାନେ ସେଫ୍ଟି ନାନ ବୋଲି ସେ ଷ୍ଟେଟମେଣ୍ଟ ଦେଇଦେଲେନ। ସେଟା ଓଡ଼ିଶା ବି ସେଥିର୍ ଭିତରୁ ଗୁଟେ ଷ୍ଟେଟ୍। ଏଇଟା ଦୁଃଖର କଥା। ଛାଡ଼, ତ NCRB, national crime report bureau, ହେଲା, 2022। ଇଥି ଇ କାଣା କରସି NCRB ଟା, ଇ କ୍ରାଇମ୍ କେତେ କାଣା କ୍ରାଇମ୍ ହେଲା, ସେଟାକେ ସେ ଷ୍ଟାଟିଷ୍ଟିକ୍ ଡାଟା ମାନଙ୍କୁ ଆନସି, ସେଟାକେ ଏନାଲିସିସ୍ କରସି। ତ NCRB 2022 ଅନୁସାରେ କ୍ରାଇମ୍ ରେଟ୍ଟା ଆମର୍ 4% ବଢ଼ିଛେ ମହିଳାମାନଙ୍କର ଏଗେନଷ୍ଟରେ ଲିଙ୍ଗଗତ ହିଂସାଟା 4% ବଢ଼ିଛେ ନା କମବାର୍? ବଢ଼ିଛେ। ଟୋଟାଲ 45,256ଟା କେସ୍ 2022ରେ ରେଜିଷ୍ଟର ହେଇଛେ। ଇଟା ରେଜିଷ୍ଟର କେସ୍ କହୁଛେ, ହେଲା। ଯାହା କେସ୍ ଫାଇଲ୍ ହେଇଛେ 2022ରେ, 45,256ଟା ଲିଙ୍ଗଗତ ହିଂସାରେ ହେଇଛେ, ଆର୍ ଯେନ୍ଟା କି ଲାଷ୍ଟ ଇୟର ନୁ 4% ବଢ଼ିଛେ କ୍ରାଇମ୍ ରେଟ୍। ବୁଝିହେଲା? ତାରପରେ ଡୋମେଷ୍ଟିକ ଭାୟୋଲେନ୍ସ, ଇ ଯାହା କ୍ରାଇମ୍ ହେଲା, ଇଥିର୍ ଭିତରୁ କେନ୍ଟା କେତେ ପରସେଣ୍ଟ ଏ ଦେଖମା। ତ ଡୋମେଷ୍ଟିକ ଭାୟୋଲେନ୍ସ, ଘରୋଇ ହିଂସା, ଘରୋଇ ହିଂସା କେତେ? 31.4% ହଉଛେ। ଯେନ୍ଟା କି କିଡନାପିଂ ଆଣ୍ଡ ଆବଡକ୍ସନ ବା ଯେ କିଡନାପ କରିଦେସନ୍, ୱିମେନ୍ ଟ୍ରାଫିକିଂ କହେସୁଁ, ହେଲା, ତାହାକୁ ସେଟା କେତେ ପରସେଣ୍ଟ କ୍ରାଇମ୍ ରେଟ୍ ଏ? 18.7% ମହିଳା ଅସୁରକ୍ଷିତ ଅଛନ୍, କିଡନାପିଂ ହେଇଯାଉଛନ୍, ଟ୍ରାଫିକିଂ ହେଇଯାଉଛନ୍। ବୁଝିହେଲା? ରେପ୍ କେସେସରେ କାଣା ହେଲା? ଦୁଷ୍କର୍ମରେ 7.1% ମହିଳା ଦୁଷ୍କର୍ମର ଶିକାର ହଉଛନ୍। ତ ଇ ତିନଟା ଫିଗରକେ ଦେଖ, ତିନଟା ଫିଗରକେ ଦେଖ କି ଡୋମେଷ୍ଟିକ ଭାୟୋଲେନ୍ସର ପରସେଣ୍ଟେଜ ଅଧିକା ଅଛି। ଇଟା କିଡନାପିଂ ଆଉ ରେପ୍ କେସ୍ ଅପେକ୍ଷା ଡୋମେଷ୍ଟିକ ଭାୟୋଲେନ୍ସ, ଘରୋଇ ହିଂସା, ଘରେ ଯେନ୍ ହିଂସାଟା ହଉଛେ, ତାର୍ କ୍ରାଇମ୍ ରେଟ୍ଟା ପରସେଣ୍ଟେଜଟା ବେଶୀ ଅଛି। ତ ଝିଅ ଯେନ୍ ଘରକେ ବାହା ହେଇକରି, ବିହା ହେଇକରି ଯାଉଛି, ତାର୍ ହଜବେଣ୍ଡ କିମ୍ବା ତାର୍ ରିଲେଟିଭ, ହଜବେଣ୍ଡର ରିଲେଟିଭ, ମା ବୁଆ ମାନେ ସେ ଝିଅର ତାର୍ ଶାଶ୍ ଶଶୁର, ହେଲା, ଦିଅର କିମ୍ବା ଦେଢ଼ ଶଶୁର, ଇ ମାନକର୍ ଦ୍ୱାରା ବେଶୀ ନିର୍ଯାତନା ପାଉଛେ। ଘରୋଇ ହିଂସା ହେଲା, ବୁଝି ହେଲା? ଘରୋଇ ହିଂସା ବେଲେ କାଣା? ଇ ମାନକର୍ ଦ୍ୱାରା ବେଶୀ ନିର୍ଯାତନା ସେ ପାଉଛେ। ତ ନାରୀମାନେ ଆଜି ବାହାରେ ପଛେ ସେଫ୍ ଅଛନ୍, ଦେଖ କମ୍ ପରସେଣ୍ଟ ଅଛେ, ବାହାରେ ପଛେ ସେଫ୍ ଅଛନ୍, ବାହାରର୍ ଲୁକ୍କୁ ଡରବାର୍ ନାଇନ, ଯେନ୍କେ ବିହା ହେଇକରି ଯାଉଛନ୍, ସେ ଘରର୍ ଲୁକ୍କୁ ଡରବାର୍ ଜରୁରୀ ହେଇଗଲାନ। କାରଣ କ୍ରାଇମ୍ ରେଟ୍ଟା ଆମର୍ ସେତେ ବଢ଼ି ଚାଲିଛେ। ନିଜର୍ ହଜବେଣ୍ଡ ଆଉ ସେ ହଜବେଣ୍ଡର ରିଲେଟିଭ ଦ୍ୱାରା ସେତ୍କି ସେମାନେ ନିର୍ଯାତନା ବେଶୀ ପାଉଛନ୍, ସେ କ୍ରାଇମ୍ ରେଟ୍ ବେଶୀ ଅଛେ। ବୁଝିହେଲା? ଇଟା ହେଲା ଆମର୍ ଷ୍ଟାଟସ୍ ନାରୀମାନକର୍, ବୁଝି ହଉଛେ? ତାରପରେ ନାରୀମାନକୁ ଯେନ୍ ଯାହା ଭି ଦୁର୍ବ୍ୟବହାର ହଉଛେ, ଦୁଷ୍କର୍ମ ହଉଛେ, ତାଙ୍କର୍ ପ୍ରୋଟେକ୍ସନ୍ ଲାଗି, ସିକ୍ୟୁରିଟି ଲାଗି ଅନେକ ସ୍କିମ୍ ଆଉ ପ୍ରୋଗ୍ରାମ ଗଭର୍ନମେଣ୍ଟ ଆଡ଼ୁ କାଣା ବାହାରିଛେ, ବୁଝି ହଉଛେ? ସେଥିର୍ ଭିତରୁ ହେଲା ନିର୍ଭୟା ଫଣ୍ଡ। ନିର୍ଭୟା ଫଣ୍ଡ କାଣା କରସି, ଯେ ଯାହା ବି ପୀଡ଼ିତ ମହିଳାମାନେ ଅଛନ୍, ବୁଝିହେଲା, ସେମାନଙ୍କର୍ ଲାଗି ଇନିସିଏଟିଭ୍ ନେଇଛେ, ସେମାନଙ୍କର୍ ଲାଗି କାମ କରସି, ଯାହା ପୀଡ଼ିତ ମହିଳାମାନେ ଅଛନ୍, ବୁଝିହେଲା? ତାରପରେ ବେଟି ବଚାଓ ବେଟି ପଢ଼ାଓ, ଇନୁ ବଚାଓ ଅଛେ, ଇନୁ ସିକ୍ୟୁରିଟି ଦେଲା। ଇ ସ୍କିମ୍ଟା କାଣା? ଛୁଆମାନକୁ କନ୍ୟା ଭ୍ରୂଣ ହତ୍ୟାକେ କମ୍ କରାଲା, ହେଲା, ଛୁଆମାନକୁ, ବେଟିମାନକୁ, ଗର୍ଲସ ଚାଇଲ୍ଡମାନକୁ ବଞ୍ଚାଲା, ସିକ୍ୟୁରିଟି ପ୍ରଦାନ କରସି ଆଉ ତାଙ୍କର୍ ପାଠ୍ ପଢ଼ାରେ, ବେଟି ପଢ଼ାଓ। ତାରପରେ ସେମାନେ ସିକ୍ୟୋର ହେଲେ ତ ପାଠଟା ପଢ଼ବେ। ପହେଲା ସିକ୍ୟୋର କରାସି ଝିଅମାନକୁ, ବୁଝିହେଲା? ତାରପରେ ସେମାନଙ୍କୁ ପାଠ୍ ପଢ଼ାବାର୍ ଲାଗି ପ୍ରୋତ୍ସାହନ ଦେଇଥିସି। ମିଶନ ଶକ୍ତି, ଇତାର ଅଣ୍ଡରରେ କାଣା ହେସି? ଯେନ୍ ନାରୀମାନେ ଅଛନ୍ 18 ବର୍ଷନୁ ଉର୍ଦ୍ଧ୍ୱ, ସେମାନଙ୍କୁ କାଣା କରସି? ସେମାନଙ୍କୁ ସ୍ୱାବଲମ୍ବୀ ବନାସି। ସମାଜରେ କିମ୍ବା ରାଜନୈତିକ କ୍ଷେତ୍ରରେ କେନ୍ତା ସେମାନେ ଏଷ୍ଟାବ୍ଲିଶ ହେଇପାରବେ, ନିଜେ ସ୍ୱାବଲମ୍ବୀ ହେଇପାରବେ, ନିଜର ଦ୍ୱାରା କିଛି ରୋଜଗାର କରବେ, ହେଲା, ସେ ଉପରେ ମିଶନ ଶକ୍ତିଟା ତାହାକୁ ଟ୍ରେଣ୍ଡ କରିଥିସି SHG ମାଧ୍ୟମରେ, ହେଲା। ମିଶନ ଇନ୍ଦ୍ରଧନୁଷ, ମିଶନ ଇନ୍ଦ୍ରଧନୁଷଟା କାଣା ଏ? ଯେନ୍ ପ୍ରେଗନେଣ୍ଟ ଓମେନ୍ ମାନେ ଅଛନ୍, ତାହାକୁ କାଣା ଇମ୍ୟୁନାଇଜେସନ ପ୍ରୋଗ୍ରାମ ମାଧ୍ୟମରେ ତାହାକୁ ଦେଖବ ମାସକେ ମାସ ଅଙ୍ଗନବାଡ଼ି ଯାଉଥିସନ୍, ହେଲା, କି CHC centre ଯାଉଥିସନ୍, ତାହାକୁ ମାସକେ ମାସ ରେଗୁଲେଟ କରା ହେଇଯାଇସି କି ପ୍ରେଗନେଣ୍ଟ ଲେଡି ଅଛନ୍ ଯେ ତାଙ୍କର୍ କାଣା ଇମ୍ୟୁନାଇଜେସନ ପ୍ରୋଗ୍ରାମଟା ସେ ଟେନୁ ହେବା, ହେଲା, ତାହାକୁ ଠିକ୍ ଟାଇମରେ ଇଞ୍ଜେକ୍ସନ, ଠିକ୍ ଟାଇମରେ ଔଷଧ ଦିଆଯିବା, ସେ ଛୁଆର ଓଜନ ମପାଯିବା, ସେ ନାରୀର ଓଜନ ମପାଯିବା। ତ ଇତି କାଣା ଇମ୍ୟୁନାଇଜେସନ ପ୍ରୋଗ୍ରାମଟା ହେସି, ଠିକ୍ ଟାଇମରେ ଇଞ୍ଜେକ୍ସନ ଆଉ ମେଡିସିନ ପତର ଫ୍ରିରେ ସେ ମହିଳାମାନଙ୍କୁ ଦିଆଯାଏସି। ତାର୍ ସାଙ୍ଗେ ଚିଲଡ୍ରେନ୍ ମାନଙ୍କୁ, ଚାଇଲ୍ଡ ମାନଙ୍କୁ ବି ଯେନ୍ତା ଛତୁଆ ଫତୁଆ ହେଲା, ତାଙ୍କୁ ହୁଷ୍ଟ ପୁଷ୍ଟ କରବାର୍ ଲାଗି 18 ବରଷ ତକ୍ ସେମାନଙ୍କୁ ପ୍ରୋତ୍ସାହନ ଦିଆଯାଏସି, ଜିନିଷ୍ ପତର୍ ଦିଆଯାଏସି, ଯେନ୍ତି ତାଙ୍କର୍ ପ୍ରୋଟିନ୍, କ୍ୟାଲସିୟମର ଅଭାବ ନା ହୁଏ ଆଉ ଷ୍ଟ୍ରଙ୍ଗ ହେବେ ଗର୍ଲ ଚାଇଲ୍ଡ ମାନେ, ହେଲା। ତ ଇଟା ହେଲା ଆମର୍ କାଣା ଜେଣ୍ଡର ଇନଇକ୍ୱାଲିଟି, ବୁଝି ହେଲା? ପୁରୁଷ ଆଉ ନାରୀ ଭିତରେ ଭେଦଭାବଟା କରବାରଟା ହଉଛେ ଜେଣ୍ଡର ଇନଇକ୍ୱାଲିଟି, ଯେନ୍ଟା କି ଦେଖିପାରଲ କି ଆମର୍ ଇଣ୍ଡିଆର ସିଚୁଏସନ୍ କେତେ ଗମ୍ଭୀର ହେ। ବୁଝି ହଉଛେ? ଆଶା କରୁଛେଁ ଇ କ୍ଲାସଟା ଭଲ୍ ଲାଗିଥିବା। ନେକ୍ସଟ କ୍ଲାସରେ ଦେଖାମା କିଛି ଅଲଗା ଚ୍ୟାଲେଞ୍ଜେସ୍ ସାଙ୍ଗେ। ହେଲା, thank you.